ଆପଣ ସମସ୍ତଙ୍କେ ଆଜିର ଛୋଟ ଭିଡିଓକେ ମୁଇଁ ସ୍ୱାଗତ କରୁଛେଁ। ଆଉ ଆଜିର୍ ଦିନଟା ହଉଛେ ବଡ଼ ଏକାଦଶୀ, ଆଉ ଆମେ ସମସ୍ତେ ଯାଇଥିଲୁ ଜଗନ୍ନାଥ ମନ୍ଦିର। ତ ମୁଇଁ ଗୁଟେ ଛୋଟ ଭିଡିଓଟେ କରିଥିଲି, ତ ସେଟା ଆପଣମାନଙ୍କର ସାଙ୍ଗେ ଆଜି ସେୟାର କରୁଛେଁ। ତ ଚାଲୁନ୍ ଏଖେନ୍ ଭିତରକୁ ଯିମା ଆଉ ସବୁ ମନ୍ଦିରର ଦର୍ଶନ କର୍ମା। ଏବେ ଇଟା ମୁଇଁ ଟିକେ ଚାରିଆଡ଼େ ମୋବାଇଲକେ ବୁଲେଇ ଦଉଛେଁ। ଆପଣମାନେ ଦେଖୁନ୍, କେତେ ସୁନ୍ଦର ପରିବେଶ ଆଉ ସୁନ୍ଦର ମନ୍ଦିର ଇନେ ଅଛେ। ଆଉ ଦେଖୁନ୍, ପହିଲେ ଇଟା ଆମେ ଅରୁଣ ସ୍ତମ୍ଭନେ ପୂଜା କରିଦେଲୁ, ତାରପରେ ଆଗକେ ବଢ଼ଲୁ। ଆଉ ଇନୁ ଆମେ ପହିଲେ ଗଲୁ ଗଣେଶ ମନ୍ଦିର, କାଏଁଜେ କହିଲେ ସର୍ବପ୍ରଥମେ ତ ଗଣେଶ ମହାପ୍ରଭୁକେ ହିଁ ପୂଜା କରାଯିସି। ତ ପହିଲେ ଗଣେଶ ମନ୍ଦିରକେ ଆମେ ଦର୍ଶନ କରବାର୍ ଲାଗି ଏବେ ଯିମୁ, ତାରପରେ ଲକ୍ଷ୍ମୀ ମା ମନ୍ଦିର ଯିମୁ, ଆଉ ଲାଷ୍ଟରେ ଆମେ ଯିମୁ ଜଗନ୍ନାଥ ମନ୍ଦିରକେ। ତ ଚାଲୁନ୍ ଏଖେନ୍ ଗଣେଶ ମହାପ୍ରଭୁ ଆଉ ମା ଲକ୍ଷ୍ମୀଙ୍କର ଆଶୀର୍ବାଦ ନେମା, ତାଙ୍କର ଦର୍ଶନ କର୍ମା, ଫିର୍ ଲାଷ୍ଟରେ ଯିମା ଜଗନ୍ନାଥ ମନ୍ଦିର। ଆଉ ଇଟା ଗୁଟେ ମୁଇଁ ଛୋଟ ଭିଡିଓଟେ କରିଥିଲି, କାଏଁଜେ କହିଲେ ମନ୍ଦିରରେ ତ ହେନ୍ତା ଭିଡିଓ କରବାର୍ ଲାଗି ସୁବିଧା ନାଇଁ ହୁଏ, କାଏଁଜେ କହିଲେ ନିଜେ ତ ଟିକେ ପ୍ରାର୍ଥନା କର୍ମା, ମୁଣ୍ଡିଆ ମାର୍ମା, ଭିଡିଓ କରି ବସ୍ଲେ ଭଲ୍ ନାଇଁ ଲାଗେ। କିନ୍ତୁ ମୁଇଁ ଭିଡିଓ ଯାହା ହେଲେ ୟୁଟ୍ୟୁବଟା କରିଛେଁ କହିକିରି ଛୋଟ ଛୋଟ କ୍ଲିପ୍ କେତେଟା କରିଥିଲି ଆଉ ଇଟା ଜଏନ୍ କରିକିନା ଆପଣମାନଙ୍କର୍ ଲାଗି ମୁଇଁ ସେୟାର କରୁଛେଁ। ତ ଦେଖୁନ୍, ଇଟା ଆମେ ଆସିଯାଇଛୁଁ ଗଣେଶ ମନ୍ଦିର, ଆଉ ଇଟା ପୂଜାପୂଜି କରୁଛୁଁ। ଇତାର୍ ପରେ ଆମେ ଯିମୁ ମା ଲକ୍ଷ୍ମୀଙ୍କର୍ ମନ୍ଦିର, ଆଉ ଗଣେଶ ମନ୍ଦିରର ପାଖେ ହିଁ ଲକ୍ଷ୍ମୀ ମନ୍ଦିରଟା ଅଛେ। ଆଉ ଚାଲୁନ୍ ମା ଲକ୍ଷ୍ମୀଙ୍କର୍ ଫେର୍ ଦର୍ଶନ କରି ପକାମା। ଆଉ ମୁଇଁ ସବୁ ବଡ଼ ଏକାଦଶୀ ଦିନ ଆସିକି ମନ୍ଦିର ଦର୍ଶନ କରୁଛେଁ। ଆଗେ ତ ନି ଆସୁଥିଲି, କିନ୍ତୁ ଏବେ ତ ଯେନ୍ତା ହେଲେ ଏକାଦଶୀ କରି ଲାଗ୍ସି। ଆଉ ବଡ଼ ଏକାଦଶୀ ଦିନ ମହାପ୍ରଭୁଙ୍କର୍ ଟିକେ ଦର୍ଶନ କଲେ ଭଲ୍ ଲାଗ୍ସି। ଆଉ ଆଜି ଆମର୍ ସାଙ୍ଗେ ଥିଲେ ମୋର୍ ମା। ମା ଜଗନ୍ନାଥ ମନ୍ଦିର ତ ଆଗରୁ ଆସିଥିଲେ, କିନ୍ତୁ ଲକ୍ଷ୍ମୀ ମନ୍ଦିର, ଗଣେଶ ମନ୍ଦିର ବନବାର୍ ପରେ କେବେ ଫେର୍ ଇନେ ଦର୍ଶନ କରବାର୍ ଲାଗି ନାଇଁ ଆସି। ତ ଆଜି ଫାର୍ଷ୍ଟ ଟାଇମ୍ ଲାଗି ଆସିଛନ୍, ଲକ୍ଷ୍ମୀ ମନ୍ଦିର ଆଉ ଗଣେଶ ମନ୍ଦିର ଫେର୍ ଦେଖଲେ। ଆଉ ଲାଷ୍ଟ ଇଟା ଦେଖୁନ୍, ଆମେ ଯାଉଛୁଁ ଇଟା ଜଗନ୍ନାଥ ମନ୍ଦିର ଭିତରକେ। ଆଉ ଭିତରେ ତ କ୍ୟାମେରାର ଏଲାଉ ନିନ ଲେଖା ଫେର୍ ହେଇଛେ, ଫିର୍ ଭି କିଛି ମୁଇଁ କ୍ଲିପ୍ ଉଠେଇଛେଁ, ଯାହାକି ଆପଣମାନଙ୍କର ସାଙ୍ଗେ ମୁଇଁ ଆଜି ସେୟାର କରୁଛେଁ। ଆଉ ଦେଖୁନ୍ ଇଟା ଭିତରେ, ତ ଚାଲୁନ୍ ଟିକେ ପୂଜା କର୍ମା। ଏବେ ଇଟା ଆମର୍ ପୂଜା ସରି ଯାଇଥିଲାନ। ଆଉ ଲାଷ୍ଟରେ ଦେଖୁନ୍, କେତେ ଭକ୍ତ ଇନେ ଆସିଛନ୍ ଆଉ ଦର୍ଶନ କରବାର୍ ଲାଗି। ବହୁତ ଭିଡ଼ ହେସନ୍ ବଡ଼ ଏକାଦଶୀ ଦିନ। ଆଉ ଲାଷ୍ଟରେ ଇଟା ଆମେ ଘର୍ ବାହାରଲୁ, ଘରକେ ଫିର୍ ଯାଇକି ମୋର୍ ହଜବେଣ୍ଡଙ୍କର ଫିର୍ ମୁଇଁ ପୂଜା କରସିଁ। ଏବେ ଇଟା ଦୁଇ ତିନିଟା ଫଟୋ ମୁଇଁ ଏଡ୍ କରିଦେଇଛେଁ। ଆଉ ଲାଷ୍ଟରେ ଘରକେ ଯାଇକିନା ମୁଇଁ ହଜବେଣ୍ଡଙ୍କର ଫିର୍ ପୂଜା କରସିଁ ଏକାଦଶୀ ଦିନ। ଆଉ ସେ ଯେନେ ଫିର୍ ଥିଲେ ମୋର୍ ସାଙ୍ଗେ ସବୁବେଲେ ଅଛନ୍ କହିକିରି ଭାବସିଁ ଆଉ ମୋର୍ ଦିନ ସବୁ ମୁଇଁ କାଟସିଁ। ତ ରହେଲି, ନମସ୍କାର।